ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବିକାଶ ଆପଣମାନଙ୍କୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଖବର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ସାଙ୍ଗମାନେ, ଆଜିର୍ ଭିଡ଼ିଓ ଆପଣମାନଙ୍କୁ ମୁଇଁ କହେମି, ଘରେ ବସିକରି ନିଜର ମୋବାଇଲରେ ଇଣ୍ଡିଆନ୍ ପୋଷ୍ଟାଲ ପେମେଣ୍ଟ ବ୍ୟାଙ୍କରେ ଗୁଟେ ଆକାଉଣ୍ଟ ଖୋଲି ପାରବେ ଆଉ ତାର୍ ଫାଇଦା ଉଠେଇ ପାରବେ। ତ ସବୁ କିଛି ଜାନବାର୍ ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନଙ୍କୁ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ସବୁ କିଛି ଇନେ କରି କରି ଦେଖାମି। ଆଉ ତାର୍ ପୂର୍ବେ ଯଦି ଆପଣମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ସମ୍ବଲପୁରୀ ଭାଷାରେ ଏନ୍ତା ଟେକ୍ ଭିଡ଼ିଓ ମାନେ ଦେଖବାର୍ ଲାଗି ଏବେ ଏକା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ସବକର୍ନୁ ପହେଲା ଆପଣମାନଙ୍କୁ Indian Postal Payment Bank mobile application download କରବାକେ ପଡ଼ବା, ଯେନ୍ ଆପ୍ଲିକେସନ୍‌ର ମୁଇଁ ଲିଙ୍କ୍ ଭିଡ଼ିଓ ତଲେ ଡେସ୍କ୍ରିପସନ୍‌ରେ ଦେଇ ଦେଇଛେଁ। ଆପଣମାନେ ଯାଇକରି ପ୍ଲେ ଷ୍ଟୋରରେ ବି ସର୍ଚ୍ଚ ମାରି ପାରବେ, IPPB mobile ବୋଲିକରି ସର୍ଚ୍ଚ ମାରି ପାରବେ। ତ ଇ ଆପ୍ଲିକେସନ୍‌କେ ଡାଉନଲୋଡ୍ କଲା ପରେ ଓପନ୍ କରବେ ଆଉ ସବୁ କିଛି ଏନେ ଆଲାଉ କରବେ। ଆପ୍ଲିକେସନ୍‌କେ ଓପନ୍ କରି ସାରଲା ପରେ ଆପଣମାନଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖବାର୍‌କେ ମିଲେ, ଯେନେ କି ଆପଣମାନେ ଦେଖିପାରୁଥିବେ "ଓପନ୍ your account ନାଉ" ବୋଲି ଗୁଟେ ଅପସନ୍‌ଟେ ଲେଖା ହେଇଛେ। ତ ଆପଣମାନେ ସିମ୍ପଲି ଇଟାକେ କ୍ଲିକ୍ କରିଦେବେ। ଇନକେ କ୍ଲିକ୍ କଲା ପରେ ଆପଣମାନଙ୍କୁ ଇନେ ନିଜର ମୋବାଇଲ ନମ୍ବର ଦେବାର୍‌କେ କହେବା। ତ ସିମ୍ପଲି ଆପଣମାନେ ନିଜର ମୋବାଇଲ ନମ୍ବର ଇନେ ଦେଇଦେବେ। ତାରପରେ ଆପଣମାନଙ୍କୁ ନିଜର ପାନ୍ ନମ୍ବର ଦେବାର୍‌କେ କହେବା। ତ ଆପଣମାନେ ନିଜର ପାନ୍ କାର୍ଡ଼ର ନମ୍ବର ଇନେ ଏଣ୍ଟର କରିଦେବେ। ତ ଆପଣମାନେ ଇନେ ଗୁଟେ ଜିନିଷଟେ ଧ୍ୟାନ ରଖବେ, ଆପଣମାନେ ଏନ୍ତା ମୋବାଇଲ ନମ୍ବର ଦେବେ, ଯେନ୍ ମୋବାଇଲ ନମ୍ବରରେ ଆପଣମାନଙ୍କର ଆଧାର କାର୍ଡ଼ଟା ଲିଙ୍କ୍ ଅଛି। ତ ସବୁ କିଛି ଇନେ ଦେଲା ପରେ ଆପଣମାନେ ସିମ୍ପଲି କଣ୍ଟିନ୍ୟୁକେ କ୍ଲିକ୍ କରିଦେବେ। କଣ୍ଟିନ୍ୟୁକେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲକେ ଗୁଟେ OTPଟେ ଆସବା, ଯେନ୍ OTPଟାକେ ଆପଣମାନେ ଇନେ ସିମ୍ପଲି ଏଣ୍ଟର କରିଦେବେ। ତାରପରେ ଆପଣମାନଙ୍କୁ ନିଜର ଆଧାର ନମ୍ବର ଦେବାର୍‌କେ କହେବା। ତ ସିମ୍ପଲି ଆପଣମାନେ ନିଜର ଇନେ ଆଧାର ନମ୍ବର ଦେଇଦେବେ। ମୁଇଁ ଇନେ ଦେଇଦଉଛେଁ। ଦୁଇ ନମ୍ବର ଥର ବି ଆପଣମାନଙ୍କର ଇନେ ଆଧାର ନମ୍ବର ଦେବାର୍‌କେ କହେବା ତଲେ ବି। ତ ଆପଣମାନେ ଫେର୍ ଥରେ ଇନେ ନିଜର ଆଧାର ନମ୍ବର ଦେଇଦେବେ। ତ ଆଧାର ନମ୍ବର ଆପଣମାନେ ଦେଇ ସାରଲା ପରେ ଇନେ ଯେନ୍ ଦୁଇଟା ବକ୍ସ ଅଛେ, ଆପଣ ଦୁହି ବକ୍ସରେ ଟିକ୍ ମାରିଦେବେ ଆର୍ ଆପଣମାନେ ଇନେ ସବମିଟ୍‌କେ କ୍ଲିକ୍ କରିଦେବେ। ସବମିଟ୍‌କେ କ୍ଲିକ୍ କଲା ବେଲେ ଆପଣମାନଙ୍କର ମୋବାଇଲକେ ଫେନି ଗୁଟେ OTPଟେ ଆସବା, ଯେନ୍ OTPଟା ଆଧାର ତରଫରୁ ଆସବା। ତ ଆପଣମାନଙ୍କର ଯଦି ଆଧାର ନମ୍ବରରେ ମୋବାଇଲ ନମ୍ବରଟା ଲିଙ୍କ୍ ନାଇନ, ତାହେଲେ ଇ OTPଟା ନି ଆସେ ଆର୍ ଆପଣମାନେ ବି ଆକାଉଣ୍ଟ ଖୋଲି ନାଇଁ ପାରନ୍। ତ ଆପଣମାନେ ନିଜର ମୋବାଇଲ ନମ୍ବର ଏନ୍ତାଟା ଦେବେ, ଯେନ୍ ନମ୍ବରରେ ଆପଣମାନଙ୍କର ଆଧାର କାର୍ଡ଼ଟା ଲିଙ୍କ୍ ଅଛି। ତ ଆଧାର କାର୍ଡ଼ର OTP ଦେଇ ସାରଲା ପରେ ଆପଣମାନଙ୍କୁ ଏନ୍ତା ଗୁଟେ ଫର୍ମଟେ ପଲେଇ ଆଇବା, ଯେନ୍ ଫର୍ମଟା ଆପଣମାନଙ୍କୁ ସବୁ କିଛି ଫିଲ୍ଅପ୍ କରବାକେ ପଡ଼ବା। ତ ସବକର୍ନୁ ପହେଲା ଅପସନ୍‌କେ ଆପଣମାନେ କ୍ଲିକ୍ କରିଦେବେ। ଇନେ ଆପଣମାନଙ୍କର ନିଜର ମା'ଙ୍କର ନାଁ, ତାରପରେ ଯଦି ଆପଣମାନଙ୍କର ୱାଇଫ୍ ଅଛନ୍ ବେଲେ ୱାଇଫ୍‌ର ନାଁ ଆଉ ଫାଦରର ନାଁ ଦେବେ। ତ ସବକର୍ନୁ ପହେଲା ଅପସନ୍‌ରେ ଆପଣମାନେ ଯେନ୍ ମଦର ମାଇଡେନ୍ ନେମ୍ ଅଛେ, ଇନେ ଆପଣମାନେ ମିସେସ୍ ଦେଇଦେବେ। ତାରପରେ ଯଦି ଆପଣମାନଙ୍କର ହଜବେଣ୍ଡ କିମ୍ବା ୱାଇଫ୍ ଅଛନ୍ ବେଲେ ଇନେ ୱାଇଫ୍‌ର ନାଁ ଦେବେ। ତାରପରେ ନିଜର ମା'ଙ୍କର ନାଁ ଦେବେ, ବାପାଙ୍କର ନାଁ ଦେବେ ଆର୍ ଇମେଲ୍ ID ଦେଇକରି ଇନେ ସବମିଟ୍ କରିଦେବେ। ତ ମୁଇଁ ଇନେ ଫଟାଫଟ କରିଦଉଛେ। ସବୁ କିଛି ଡିଟେଲ୍ସ ଦେଇ ସାରଲା ପରେ ଆପଣମାନେ ସେଭ୍ ଅପସନ୍‌କେ କ୍ଲିକ୍ କରିଦେବେ। ତାରପରେ ଆପଣମାନେ ଦେଖିପାରବେ ପାନ୍ ଆଣ୍ଡ କମ୍ୟୁନିକେସନ୍ ଆଡ୍ରେସ୍ ଯେନ୍ ଲେଖା ହେଇଛେ, ଇନେ ଆପଣମାନେ କ୍ଲିକ୍ କରିଦେବେ। ତାରପରେ ଆପଣମାନେ ସେମ୍ ଏଜ୍ ପରମାନେଣ୍ଟ ଆଡ୍ରେସ୍‌କେ କ୍ଲିକ୍ କରିକିନି ସେଭ୍ କରିଦେବେ। 3 ନମ୍ବରଟା ଇନେ ନମିନି ଡିଟେଲ୍ସ ଅଛେ, ଚାହେଁବେ ବେଲେ ଆପଣମାନେ ଦେଇପାରବେ, ଯଦି ନାଇଁ ଚାହେଁବେ ବେଲେ ନାଇଁ ବି ଦେବେ। ମୁଇଁ ଇନେ ନୋ କରିଦଉଛେ ଇହାଦେ। ତାରପରେ ଏଡିସନାଲ୍ ଇନଫରମେସନ୍ ଠାକେ ଆପଣମାନେ ଇନେ ପଲେଇ ଯିବେ, ଆର୍ ଇନେ ଆପଣମାନେ ନିଜର ମେରିଟାଲ୍ ଷ୍ଟାଟସ୍ ଯେନ୍ ଅଛେ, ସେଟା ଦେବେ ଆପଣମାନେ ଇନେ। ତ ମୁଇଁ ଇନେ ଅନମ୍ୟାରିଡ୍ ଦେଇ ଦଉଛେଁ। ଅକୁପେସନ୍ ଇନେ ଦେଇଦେବେ ଆପଣମାନେ, ମୁଇଁ ଇନେ ଷ୍ଟୁଡେଣ୍ଟ ଦେଇ ଦଉଛେଁ। ତାରପରେ ଇନକମ୍ ଆପଣମାନେ ଦେଇଦେବେ ଇନେ, ମୁଇଁ ଇନେ 10,000 ଦେଇ ଦଉଛେଁ। ତ ଆର୍ ଏଜୁକେସନ୍ ଲେଭେଲ୍ ଇନେ ଦେଇଦେବେ ଆପଣମାନେ, ଇନେ ଗ୍ରାଜୁଏଟ୍ ମୁଇଁ ଦେଇ ଦଉଛେଁ। ତାରପରେ ଆପଣମାନେ ଇନେ ନୋ କରି କରି ଇନେ ସେଭ୍ କରିଦେବେ। ତାରପରେ ଆକାଉଣ୍ଟ ଇନଫରମେସନ୍ ଯେନ୍ ଅଛେ, ଇନକେ ଆପଣମାନେ କ୍ଲିକ୍ କରିବେ, ଆର୍ ଆପଣମାନେ ଇନେ ସବୁ କିଛି ଇନେ ଡିଟେଲ୍ସ ଦେଇଦେବେ। ତ ମୁଇଁ ଇନେ କାଣା କାଣା ଦେବାର୍‌କେ ପଡ଼ବା ଆପଣମାନଙ୍କୁ କହିଦଉଛେଁ। ତ ଇନେ ସବକର୍ନୁ ପହେଲା ଯେନ୍ ଅପସନ୍ ଅଛେ, choose of account statement delivery mode ଯେନ୍ ଅଛେ, ଇନେ ଆପଣମାନେ ଇନେ ଅନଲାଇନ୍ କରିଦେବେ। ତାରପରେ ଆପଣମାନେ ଇନେ ନୋକେ କ୍ଲିକ୍ କରିକି ଇନେ ସେଭ୍ କରିଦେବେ। ତ ସବୁ କିଛି ସେଭ୍ ହେଇ ସାରଲା ପରେ ଆପଣମାନେ ଇନେ କଣ୍ଟିନ୍ୟୁକେ କ୍ଲିକ୍ କରିଦେବେ। ତ ସବୁ କିଛି ଆପଣମାନଙ୍କର ଇନେ ଡିଟେଲ୍ସ ପଲେଇ ଆଇବା, ଯେନ୍ଟାକି ଚାହିଁଲେ ଆପଣମାନେ ଇନେ ଏଡିଟ୍ କରିପାରବେ। ଆପଣମାନଙ୍କର ଯଦି କେନ୍ସି ଡିଟେଲ୍ସ ଭୁଲ୍ ହେଇଛେ ବେଲେ ଆପଣମାନେ ଇନେ ଏଡିଟ୍ କରିପାରବେ। ତାରପରେ ଆପଣମାନେ ଇନେ କନଫର୍ମକେ କ୍ଲିକ୍ କରିଦେବେ। ତ କନଫର୍ମକେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲକେ ଫେନି ଗୁଟେ OTP ଆସବା, ଯେନ୍ OTPକେ ଆପଣମାନେ ଇନେ ଏଣ୍ଟର କରିଦେବେ। ତ ମୁଇଁ ଇନେ ଆସବାର୍‌କେ ୱେଟ୍ କରୁଛେଁ। ତ ଆମର ଇନେ OTPଟା ଆସିଗଲାନ, OTPଟାକେ ଆମେ ଇନେ ଏଣ୍ଟର କରିଦଉଁ ଆଉ ଇନେ ସବମିଟ୍ କରିଦଉଁ। ସବମିଟ୍ କରା ନାଇଁ ପଡ଼ଲା, ଅଟୋମେଟିକଲି ନେଇଗଲା। ତ ଆପଣମାନେ ଦେଖିପାରୁଥିବେ, ଇନେ ଆମର ଆକାଉଣ୍ଟଟା ସକ୍ସେସଫୁଲି କ୍ରିଏଟ୍ ହେଇଗଲାନ। ତାରପରେ ଆପଣମାନେ ଇନେ କାଁ କରବେ, ନିଜର କଷ୍ଟମର ID ଆର୍ ଆକାଉଣ୍ଟ ନମ୍ବରକେ ଗୁଟେ ସ୍କ୍ରିନସଟ୍‌ଟେ ରଖିଦେବେ। ଆର୍ ତାରପରେ ଆପଣମାନେ ଗୋ ଟୁ ହୋମ୍‌କେ କ୍ଲିକ୍ କରବେ ଆର୍ ଇନେ ଲଗଇନ୍ ନାଉକେ କ୍ଲିକ୍ କରବେ। ଆପଣମାନଙ୍କର ଇନେ ଆକାଉଣ୍ଟ ନମ୍ବର ଆର୍ କଷ୍ଟମର ID ଦେବାର୍‌କେ କହେବା, ଯେନ୍ଟାକି ଆପଣମାନେ ସ୍କ୍ରିନସଟ୍‌ରେ ରଖିଥିବେ। ସେଟାକେ ଦେଖିକରି ଆପଣମାନେ ଇନେ ନିଜର ଆକାଉଣ୍ଟ ନମ୍ବର, କଷ୍ଟମର ID ଆଉ ଡେଟ୍ ଅଫ୍ ବାର୍ଥ ସିଲେକ୍ଟ କରିଦେବେ। ଆଉ ନିଜର ମୋବାଇଲ ନମ୍ବର ବି ଦେଇଦେବେ ଆର୍ ଇନେ ଲଗଇନ୍ କରିପାରବେ। ତ ମୁଇଁ ଇନେ କରିଦଉଛେ ଫଟାଫଟ। ତ ସବୁ କିଛି ଡିଟେଲ୍ସ ଦେଇ ସାରଲା ପରେ ଆପଣମାନେ ଇନେ ରେଜିଷ୍ଟର ବଟନ୍‌କେ କ୍ଲିକ୍ କରବେ ଆର୍ ଆପଣମାନଙ୍କର ରେଜିଷ୍ଟର କରିନେବେ। ତ ଇନେ ଏମ୍‌ପିନ୍ ଗୁଟେ ଦେବାର୍‌କେ କହୁଛେ, ତ ଇନେ ଗୁଟେ ଏମ୍‌ପିନ୍‌ଟେ ଆପଣମାନେ ସେଟ୍ କରିଦେବେ, ଯେନ୍ ଏମ୍‌ପିନ୍‌ଟା ଆପଣମାନେ ଲଗ୍ଇନ୍ କରବାର୍ ବେଲକେ କାମ ଆଏବା। ତ ଇନେ ଆପଣମାନେ ସିମ୍ପଲି ଏମ୍‌ପିନ୍ ବି ସିଲେକ୍ଟ କରିଦେବେ ଆଉ ସେଟ୍ ଏମ୍‌ପିନ୍‌କେ କ୍ଲିକ୍ କରିଦେବେ। ତ ଆପଣମାନଙ୍କର ମୋବାଇଲ୍‌କେ ଫେନି ଗୁଟେ OTP ଆଏବା ଭେରିଫାଏ କରବାର୍ ଲାଗି। ତ ସବୁ କିଛି ଡିଟେଲ୍ସ ଦେଇ ସାରଲା ପରେ ଆପଣମାନେ ଦେଖିପାରୁଥିବେ, ଇନେ ଆମର୍ ରେଜିଷ୍ଟ୍ରେସନଟା ସକ୍ସେସଫୁଲ୍ ହେଇଗଲାନ, ଆଉ ଆମେ ଇନେ ଲଗ୍ଇନ୍ କରିପାରମା ଏମ୍‌ପିନ୍ ଦେଇକରି। ତ ମୁଇଁ ଇନେ ଲଗ୍ଇନ୍ କରିଦଉଛେ ଏମ୍‌ପିନ୍ ଦେଇକରି। ତ ଏମ୍‌ପିନ୍ ଦେଇକରି ଲଗ୍ଇନ୍ କରି ସାରଲା ପରେ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କର ଆକାଉଣ୍ଟଟା ସକ୍ସେସଫୁଲି କ୍ରିଏଟ୍ ହେଇଗଲାନ, ଆର୍ ଆପଣମାନେ ଇନେ ସବୁ ସୁବିଧା ଇନେ ଉଠେଇ ପାରବେ। ଆର୍ ଇଥର ଯଦି ଆପଣମାନେ ATM ପାଇବାର୍‌କେ ଚାହୁଁଛନ୍, ତାହେଲେ ଆପଣମାନେ ଭ୍ୟୁ ଷ୍ଟେଟମେଣ୍ଟକେ କ୍ଲିକ୍ କରିଦେବେ। ଆଉ ଇନେ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କର ବ୍ରାଞ୍ଚ ନମ୍ବର ଇନେ ଲେଖିଦେବା। ଆପଣମାନେ ଦେଖିପାରୁଥିବେ, ଇନେ ବଲାଙ୍ଗୀର ବ୍ରାଞ୍ଚ ଆମରଟା ଅଛେ। ତ ଆପଣମାନେ ବଲାଙ୍ଗୀରର ଯାଇକରି ପୋଷ୍ଟ ଅଫିସ୍‌କେ ଯାଇକରି, ନିଜର ପୋଷ୍ଟ ଅଫିସ୍‌କେ ଯାଇକରି ଆପଣମାନେ ନିଜର ATMଟା ଆନିପାରବେ। ଆର୍ ଆପଣମାନେ ସାଙ୍ଗେ ନିଜର ଆଧାର କାର୍ଡ଼ ନେଇକରି ଯିବେ, ଇନେ ଫୁଲ୍ KYCଟା କରିଦେବେ ନିଜର ପୋଷ୍ଟ ଅଫିସ୍‌ରେ। ତ ଇଟା ସବୁ କରି ସାରଲା ପରେ ଆପଣମାନଙ୍କର ଆକାଉଣ୍ଟଟା ଯେତେ ଚାହିଁବେ ଆପଣମାନେ ପଇସା ରଖିପାରବେ, ଯେନ୍ ଚାହିଁବେ ଆପଣମାନେ ଟ୍ରାଞ୍ଜାକ୍ସନ୍ କରିପାରବେ। ତ ଆଶା କରୁଛେ ଆପଣମାନଙ୍କୁ ଭିଡ଼ିଓଟା ବହୁତ ବହୁତ ପସନ୍ଦ ଲାଗିଥିବା। ଯଦି ଭିଡ଼ିଓ ପସନ୍ଦ ଲାଗଲା, ଭିଡ଼ିଓକେ ଲାଇକ୍ ଟେ କରିଦେବେ ଆର୍ ନିଜର ସବୁ ସାଙ୍ଗମାନଙ୍କ ସାଙ୍ଗେ ଭିଡ଼ିଓକେ ସେୟାର ବି କରିଦେବେ।